ଆପଣ କେବେ ନା କେବେ ଘରେ ତ ମିଲ୍କ କେକ୍ ବନେଇଥିବେ ଆଉ ପରଫେକ୍ଟ ନି ବନିଥିବା। ମୋର୍ ବି ଦୁଇ ତିନ୍ ଥର ବନାଲା ପରେ ଆଜି ମୋର୍ ମିଲ୍କ କେକ୍ ପୁରା ପରଫେକ୍ଟ ବନିଥିଲା। ଦେଖିପାରୁଥିବେ କେତେ ଦାନେଦାର ବନିଛେ। ଆମେ ଯଦି କିଛି ବନାବାର୍ ଲାଗି ଯାଉଛୁଁ ଆଉ ସେଟା ଯଦି ନି ବନବା ଭଲ୍ ଭାବେ, ତ ଆମର୍ ମନ୍ ବି ବହୁତ ଖରାପ ଲାଗ୍ସି। ତ ଆଜି ମୁଇଁ ସେଥିର୍ଲାଗି ନେଇକରି ଆସିଛେଁ ପୁରା ପରଫେକ୍ଟ ମିଲ୍କ କେକ୍‌ର ରେସିପି। ଇନେ ମିଲ୍କ କେକ୍‌କେ ବନାବାର୍ ଲାଗି ମୁଇଁ 1 ଲିଟର କ୍ଷୀର ନେଇଛେଁ। ଆଉ ପ୍ୟାକେଟ ବାଲା କ୍ଷୀର ଏ, ଯଦି ଆପଣ ଚାହେଁବେ ତ ଗାଈ କ୍ଷୀର ବି ଆପଣ ନେଇପାରବେ। ଇନେ ମୁଇଁ ଗ୍ୟାସ୍‌କେ ଅନ୍ କରିଦେଇଛେଁ ଆଉ ପୁରା ହାଇ ଫ୍ଲେମ୍ କରିଛେଁ। ମିଲ୍କ କେକ୍‌କେ ବନାଲା ବେଲେ ସବୁବେଲେ ଗ୍ୟାସ୍‌ର ଫ୍ଲେମ୍‌ଟାକେ ହାଇରେ ରଖିଥିବେ। ହାଇ ଫ୍ଲେମ୍‌ରେ ବନାବେ, ପୁରା ପରଫେକ୍ଟ ବନବା। ଆଉ ଆମେ ଏଟାକେ ପୁରା ଗୁଟେ ଉବାଲ ଆସବାର୍ ଯାଏ ତାକେ ୱେଟ୍ କର୍ମା, କିନ୍ତୁ ଲଗାତାର ତାକେ ଚଲାତେଲ୍ ଯାଉଥିମା। ଇନେ ଆପଣ ଦେଖିପାରୁଥିବେ, ଗୁଟେ ଉବାଲ ଆସିଯାଇଛେ। 2 ମିନିଟ ପକାଲା ପରେ ଇଟା ଗୁଟେ ଉବାଲ ଆସିଛେ। ତ ପେସେନ୍ସରେ ଆମକେ ବନେଇ ଲାଗ୍ବା ଆଜିର ଏ ରେସିପିଟାକେ। ତ ଇନେ ଗୁଟେ ଉବାଲ ଆସିଗଲା ପରେ ଇନେ ଫାଲେ ଲେମ୍ବୁର ରସ୍ ମୁଇଁ ନଉଛେଁ। ଯଦି ଆପଣ ଚାହେଁବେ ତ ଭିନେଗାର ବି ଦେଇପାରବେ। ଯଦି ଆପଣ ଭିନେଗାର ନଉଛନ୍ ତ 1 ଚାମଚ ଭିନେଗାରରେ 1 ଚାମଚ ଆପଣ ପାନି ଦେବେ ଆଉ ତାକେ ଭଲ୍ ଭାବେ ଗଲେଇ କରି ଏଥିରେ ଛିଟା ମାରଲା ଭଲିଆ ଆପଣ ଦେବେ, ସେଟା ବହୁତ ବଢ଼ିଆ ଦାନା ଦାନା ହେଇକରି ହେବା। ଇନେ ଲେମ୍ବୁକେ ଦେଇ ସାରଲା ପରେ ଆମେ ତାକେ ଲଗାତାର ଚଲାତେଲ୍ ଯିମା। ବିଲକୁଲ ବି ଗ୍ୟାପ୍ ନି ରଖବେ ମଝିରେ, ନହେଲେ ସେଟା ଉପରେ ବସିଯିବା। ତ ଆମକେ ଲଗାତାର ହିଁ ଚଲାବାର ଅଛି। ଆଉ ସାଇଡ୍‌ରେ ଯାହା ବି ମଲାଇ ଲାଗୁଛେ, ସେ ସବୁଟାକେ ବି କାଢ଼ି କରି ଆମେ କ୍ଷୀର ସାଙ୍ଗେ ଆମେ ଗୋଲାତେଲ୍ ଯିମା। ତ ଇନେ ଆପଣ ଦେଖିପାରୁଥିବେ କେତେ ଗାଢ଼ା ହେଲାନ ଆମର୍ କ୍ଷୀର। ଏବେ ଇ ଷ୍ଟେଜରେ ମୁଇଁ ଦୁଇଟା ଇଲାଚିକେ କୁଟି କରି ନଉଛେଁ। ଯଦି ଆପଣ ଚାହେଁବେ ବେଲେ ତାର ପାଉଡର ବି ଆପଣ ଏଥିରେ ଦେଇପାରବେ। ଆଉ ଦେଖିପାରୁଥିବେ କେତେ କ୍ଷୀର ଥିଲା ଆଉ କେତେ କମି ଗଲାନ। ତ ଆମକେ ଇନେ କ୍ଷୀରଟାକେ ପୁରା ସୁଖାବାର ଅଛେ, ଗାଢ଼ା କରବାର ଅଛେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଲଗାତାର ତାକେ ଚଲାତେଲ୍ ଯାଉଛେଁ। ଏବେ ଇଟା ଇନେ ଦେଖିପାରୁଥିବେ, 10ରୁ 12 ମିନିଟ ପରେ ମୁଇଁ ଆପଣକେ ଦେଖଉଛେଁ ଆଉ କେତେ ଦାନା ଦାନା ହେଇଛେ ଆପଣ ଦେଖିପାରୁଥିବେ। ଇନେ ଯେନ୍ ଆପଣ ଦେଖିପାରୁଥିବେ ଛୋଟ ଛୋଟ ଦାନା, ସେଟା କିଛି ଟାଇମ ପରେ ସେଟା ଆହୁରି ବଢ଼ିଯିବା, ସେଟା ବଡ଼ ବଡ଼ ଦାନା ହେଇଯିବା। ତ ଆମକେ ଲଗାତାର ହିଁ ଚଲାବାର ଅଛି। ଆଉ ଇନେ ଆପଣ ଦେଖିପାରୁଥିବେ, ମାନେ ଯେନ୍ କ୍ଷୀର ଥିଲା ସେଟା ଶୁଖିକରି କେତେ ଗାଢ଼ା ବି ହେଇଯାଇଛେ ଆଉ କେତେ ବବଲ୍ସ ବି ଆସୁଛେ। ତ ଇ ଷ୍ଟେଜରେ ଆପଣ ଗୁଟେ କଭରଟେ ରଖିଥିବେ ସାଇଡ୍‌ରେ। ଆଉ ଇନେ ଆପଣ ଦେଖିପାରୁଥିବେ, ଯେନ୍ ବବଲ୍ସଟା ଉଠୁଛେ, ସେଟା ଛିଟା ହେଇକରି ଆମର୍ ଦେହରେ ବି ପଡ଼ସି। ତ କଭରଟା ଜରୁର ପାଖେ ରଖିଥିବେ। ତ ଆପଣ ଇନେ ଦେଖିପାରୁଥିବେ, ଆମର୍ ଯେନ୍ କ୍ଷୀର ଅଛେ ସେଟା କେତେ ଗାଢ଼ା ହେଲାନ ଆଉ କେତେ ଦାନା ଦାନା ହଉଛି ଆପଣ ଦେଖିପାରୁଥିବେ। ଲଗାତାର ମୁଇଁ ହାଇ ଫ୍ଲେମ୍‌ରେ ହିଁ ପକଉଛେଁ, ବିଲକୁଲ ବି ଲୋ ନି କରବେ ନା ମିଡିୟମ ନି କରବେ। ହାଇ ଫ୍ଲେମ୍‌ରେ ହିଁ ଆମେ ମିଲ୍କ କେକ୍‌କେ ବନାମା। ତ ଇନେ ଆପଣ ଦେଖିପାରୁଥିବେ, ଆଉ ଟିକେ ଇନେ ଗାଢ଼ା ହେଇଗଲାନ। ତ ଏବେ ଇ ଷ୍ଟେଜରେ ଆମେ ଚିନିଟାକେ ଦେମା। ଚିନି ଇନେ ମୁଇଁ 1/4 କପ୍ ନଉଛେଁ, ଯଦି ଆପଣ ଚାହେଁବେ ତ କମ୍ ଅଧିକା କରିପାରବେ। ଯେନ୍ତା କି ଆମେ କ୍ଷୀରଟା ଦେଇଛୁଁ, କ୍ଷୀର ଗାଢ଼ା ହେସି, ଗାଢ଼ା ହେଲା ପରେ ସେଟା ଟିକେ ମିଠା ହେଇଯିସି। ତ ଆମେ ଇନେ ଚିନିକେ ଟିକେ କମ୍ ହିଁ ନେଇଥିମା। ଆଉ ଯଦି ଆପଣକେ ମିଠା ବେଶୀ ପସନ୍ଦ ଅଛେ, ତ ଚିନିର କ୍ୱାଣ୍ଟିଟି ଟିକେ ବଢ଼େଇ ବି ପାରବେ। ତ ଇନେ ଆପଣ ଦେଖିପାରୁଥିବେ, ଚିନିକେ ଦେଲା ପରେ ମୁଇଁ ଲଗାତାର ତାକେ ଚଲେଇ ଦେଇଛେଁ। ଆଉ ଇନେ ଦାନା ଦେଖିପାରୁଥିବେ, ଟିକେ ବଡ଼ ବଡ଼ ଦାନା ହେଲାନ। ଆଉ ଯେନ୍ ଆମର୍ କ୍ଷୀରର କଲର ବି ଦେଖିପାରୁଥିବେ, ଚେଞ୍ଜ ହେଇଗଲାନ। ତ ହ୍ୱାଇଟ୍ ଥିଲା, ତ ଏବେ ଇନେ ଦେଖିପାରୁଥିବେ, ଟିକେ ହାଲକା ବ୍ରାଉନ୍ କଲର ଆସଲାନ। ତ ଯେତେବେଲେ ଆମର୍ ପୁରା ଭାବେ କମ୍ପ୍ଲିଟ ହେବା, ତ ସେତେବେଲେ ଆମର୍ ପୁରା ବ୍ରାଉନ୍ କଲର ଆସିଯିବା। ଚିନିକେ ଦେଇ ସାରଲା ପରେ 2ରୁ 3 ମିନିଟ ଆପଣ ଭଲ୍ ଭାବେ ତାକେ ଗୋଲାବେ। ଆଉ ଇ ଷ୍ଟେଜରେ ଏବେ ଆମେ ଦେଇଦେମା ଏଥିରେ ଦେଶୀ ଘିଅ। ଦେଶୀ ଘିଅ ଦେବାର ଦ୍ୱାରା ଯେନ୍ ଆମର୍ ମିଲ୍କ କେକ୍ ଅଛି, ସେଥିରେ ଗୁଟେ ବହୁତ ବଢ଼ିଆ ସାଇନ୍‌ଟେ ଆସବା। ଆଉ ଯେନ୍ତା ଆମେ ମାର୍କେଟରୁ କିଣି ଆନସୁଁ, ଯେନ୍ତା ଟେଷ୍ଟ ଲାଗ୍ସି, ସେ ଭଲିଆ ପୁରା ଟେଷ୍ଟ ଲାଗ୍ବା। ତ ଇନେ 1 ଚାମଚ ଦେଇ ସାରଲା ପରେ ମୁଇଁ କିଛି ଟାଇମ୍ ମୁଇଁ ତାକେ ଭଲ୍ ଭାବେ ଟିକେ ଗୋଲେଇ ନେଲି। ତାରପରେ ଆଉ 1 ଚାମଚ ମୁଇଁ ଏଥିରେ ଦେଇଛେଁ ଦେଶୀ ଘିଅ। ଦେଶୀ ଘିଅ ଦେବେ, ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି। ତ ଇନେ ଆପଣ ଦେଖିପାରୁଥିବେ କେତେ ଗାଢ଼ା ହେଲାନ। ଆଉ ଲାଷ୍ଟ ମୁଇଁ ଆଉ ଥରେ ଦେବି 1 ଚାମଚ ଦେଶୀ ଘିଅ। ଆଉ ଇନେ ଆପଣ ଦେଖିପାରୁଥିବେ, ପୁରା କମ୍ପ୍ଲିଟ ହେଇଯାଇଛେ। ଯେନ୍ତା କି ଆମକେ ଦାନା ଦରକାର ଥିଲା, ଯେନ୍ ସାଇଜର, ସେ ଦାନା ପଲେଇ ଆସିଛେ। ତ ଏବେ ଲାଷ୍ଟରେ ଆମେ ଆଉ 1 ଚାମଚ ଦେଇଦେମା ଘିଅ ଆଉ ତାକେ ଭଲ୍ ଭାବେ ଗୋଲେଇ ଦେମା। ଇ ଷ୍ଟେଜରେ ଆମେ ଗ୍ୟାସଟାକେ ବି ବନ୍ଦ କରିଦେମା। ତ ଇନେ ଆମର ପୁରା ରେଡି ହେଇଯାଇଛେ, କମ୍ପ୍ଲିଟ ହେଇଯାଇଛେ। ତ ଇନେ ଆମର ରେଡି ହେଇଗଲା, ପୁରା କମ୍ପ୍ଲିଟ ହେଇଗଲା। ଏବେ ଆମର ପୁରା ଇଟା ରେଡି ହେଲା ପରେ ଗୁଟେ କାଚ ବାଉଲଟେ ନଉଛେଁ। ଯଦି ଆପଣ ଚାହିଁବେ ତ ଗୁଟେ କେକ୍ ଟିନ୍‌ଟେ ବି ନେଇ ପାରବେ। ଯେହେତୁ ମୁଇଁ ଇନେ କମ୍ କ୍ୱାଣ୍ଟିଟିରେ ବନେଇଛେଁ, ତ ଛୋଟ କାଚ ବାଉଲଟେ ନେଇଛେଁ। ସେଥିରେ ଘି ଦେଇଦେବି, ଚାରିଆଡ଼େ ବ୍ରଶରେ ଘଷିଦେବି ଆଉ ସେଥିରେ ବଟର ପେପର ଗୋଟେ ଦେଇଦେବି। ତ ଏବେ ବଟର ପେପର ଉପରେ ମୁଇଁ ଘି ଟିକେ ଭଲ୍ ଭାବେ ଘସି ଦଉଛେଁ। ଇନେ ବ୍ରଶରେ ଘସି ସାରଲା ପରେ ଆମେ ଯେନ୍ ବନେଇଥିଲା ମିଲ୍କ କେକ୍, ସେଟାକେ ଆମେ ଏଥିରେ ଦେଇଦେମା। ଇନେ ଗରମ ଥିବା ଷ୍ଟେଜରେ ହିଁ ଆପଣ ଦେବେ। ତ ଇନେ ମୁଇଁ ସବୁଟାକେ ଦେଇ ସାରଲା ପରେ ତାକେ ଭଲ୍ ଭାବେ ଆମେ ସମାନ କରିଦେମା। ଆପଣ ଇନେ ଗୁଟେ ସ୍ପାଚୁଲା ହଉ ୟା ତ ଗୁଟେ ଚାମୁଚରେ ଭଲ୍ ଭାବେ ତାକେ ଉପରଟାକେ ସମାନ କରିଦେବେ। ଆଉ ଦବେଇ ଦବେଇ କରି ଆପଣ ଟିକେ ସମାନ କରବେ, ତାକି ମଝିରେ ଗ୍ୟାପ୍ ନି ରହେବା। ତ ଲାଷ୍ଟରେ ମୁଇଁ ଇନେ ଗୁଟେ ଚାମୁଚରେ ବି ଭଲ୍ ଭାବେ ସମାନ କରିଦେଇଛେଁ। ସମାନ କରି ସାରଲା ପରେ ମୁଇଁ ଇନେ ଗୁଟେ ସିଲଭର ଫଏଲଟେ ନେଇଛେଁ ଆଉ ତାକେ ଚାରିଆଡୁ କଭର କରିଦେବି। ସିଲଭର ଫଏଲରେ ଯଦି ଆପଣ କଭର କରୁଛନ୍, ସେଟା ବେଶୀ ଟାଇମ ଯାଏ ଗରମ ଥିସି ଆଉ ତାର କଲର ବି ବହୁତ ବଢ଼ିଆ ପରଫେକ୍ଟ ଆଏସି। ତ ତାକେ କଭର କରି ସାରଲା ପରେ ଏବେ ଯେନ୍ ବାଉଲର କଭରଟା ଥିଲା, ମୁଇଁ ସେଟା ଦେଇ ଦେଇଛେଁ, କଭର କରିଦେଇଛେଁ ଆଉ ତାକେ ଆମେ ସାଇଡରେ ରଖିଦେମା। ଏବେ 30 ମିନିଟ ପରେ ମୁଇଁ ଆପଣକେ ଦେଖଉଛେଁ। ଇନେ 30 ମିନିଟ ହେଇଯାଇଥିଲା, ମୁଇଁ ତାର କଭରକେ ଖୋଲି ଦେଇଛେଁ। ଗୁଟେ ପ୍ଲେଟଟେ ନେବି ଆଉ ତାକେ ଡିମୋଲ୍ଡ କରିଦେମା। ତ ଇନେ ମୁଇଁ ପଲଟେଇ ଦେଇଛେଁ ଆଉ ଇନେ ଆପଣ ଦେଖିପାରୁଥିବେ କେତେ ସୁନ୍ଦର ପରଫେକ୍ଟ କଲର ଆସିଛେ ଆଉ ବହୁତ ସୁନ୍ଦର ବି ଦେଖାଯାଉଛେ, କେତେ ସୁନ୍ଦର ଦାନା ଦାନା ବି ଦିଶୁଛେ, ଆପଣ ଦେଖିପାରୁଥିବେ। ବିଲକୁଲ ପୁରା ଯେନ୍ତା ମାର୍କେଟରେ ମିଲସି। ଟେଷ୍ଟ ବି ବହୁତ ବଢ଼ିଆ ଲାଗିଥିଲା। ଆପଣ ଥରେ ନିହାତି ଭାବେ ବନେଇ ଦେଖିବେ, ବହୁତ ସହଜ ଏ। ଆଗାଡ଼ି ରାକ୍ଷୀ ଆସୁଛେ, ତ ରାକ୍ଷୀରେ ଥରେ ଜରୁର ଟ୍ରାଏ କରୁନ୍, ପୁରା ପରଫେକ୍ଟ ବନବା। ଆଉ ବାହାରୁ ଆପଣକେ ମିଠା ବି କିଣବାର୍ ଲାଗି ବି ନି ପଡ଼େ। ତ ଥରେ ଜରୁର ଟ୍ରାଏ କରବେ। ଆଉ ଇନେ ମୁଇଁ ଆପଣକେ କଟିଂ କରି କରି ବି ଦେଖେଇ ଦଉଛେଁ, କେତେ ସ୍ମୁଥଲି କଟୁଛେ ଆପଣ ଦେଖିପାରିଥିବେ। ତ ଆଜିର ମୋର୍ ରେସିପି ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ସେୟାର କରବେ। ଯଦି ଭଲ୍ ଲାଗିଥିବା ତ ପ୍ଲିଜ ଭିଡିଓଟାକେ ଲାଇକ୍ ଜରୁର କରିଦେବେ। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.